ତ ଏବେ ଆପଣମାନେ ଯେନ୍ ଦୃଶ୍ୟଟା ଦେଖୁଛନ୍, ଇଟା ହଉଛେ ଗୁଟେ ପାହାଡ଼ ଅଛେ। ଆଉ ଇ ପାହାଡ଼ ଭିତରେ, ଗୁମ୍ଫା ଭିତରେ ଆମେ ପହଞ୍ଚିଛୁଁ। ଆଉ ଇ ଗୁମ୍ଫାରେ ଯେଡ଼େ ବଡ଼ ଖରା ବି ହେଉଥାଉ, ପୁରା ଜୋର ଜୋର ଥଣ୍ଡା ଲାଗୁଥିସି। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ପୁରା ଟିକିନିଖି ଖବରଟା ବତେଇ ଦଉଛେଁ କି ପାହାଡ଼ଟା କେନ ଅଛେ, କି ଗୁମ୍ଫାଟା କେନ ଅଛେ। ଆଉ ଯେଡ଼େ ବଡ଼ ଖରା ହେଉଥିଲେ ବି ଇ ପାହାଡ଼କେ ଯିବେ ବେଲେ ପୁରା ଜୋର ଜୋର ଥଣ୍ଡା ପବନ ଆସୁଥିସି। ଆଉ ଗୁମ୍ଫା ଭିତରକେ ଯଦି ପଶିଯିବେ ବେଲେ ପୁରା ଜୋର ଜୋର AC ଲାଗଲା ଲେଖେ ଥଣ୍ଡା ଲାଗୁଥିସି। ତ ଚାଲୁନ୍ ଜାନମା ଇ ପାହାଡ଼ଟା କେନ ଅଛେ, କେନ ରହିଛେ, କେନର ପାହାଡ଼ ରହିଛେ। ପହେଲା ତ ଆପଣମାନଙ୍କୁ ମୋ ରଣା ଟ୍ରାଭେଲର ଚ୍ୟାନେଲରେ ବହୁତରୁ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ଯାଉଛୁଁ ଆପଣମାନଙ୍କୁ ଗୁଟେ ପାହାଡ଼ ଦେଖାବା ଲାଗି, ଯେନ୍ ପାହାଡ଼ରେ କି ଗୁଟେ ଗୁମ୍ଫା ଅଛେ। ଆଉ ସେ ପାହାଡ଼ଟା ହେଉଛେ କେନ୍ ଜାଗାର, ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ, ଯେନ୍ଟା କି ଅଛେ ଟିଟଲାଗଡ଼ରେ। ଆଉ ସେ ଟିଟଲାଗଡ଼ର ଝାରଦେବନ ବେଲେ ଜାନିଥିବେ, ସେନ ଗୁଟେ ଶିବ ମନ୍ଦିରଟା ଅଛେ, ସେନ ଅନେକ ପାହାଡ଼ ଅଛେ। ସେ ପାହାଡ଼ ଭିତରୁ ଗୁଟେ ପାହାଡ଼ଟା ହେଉଛେ, ଯେନ୍ ପାହାଡ଼ରେ କି ଗୁମ୍ଫାଟେ ଅଛେ। ଆଉ ସେ ପାହାଡ଼କେ ଯଦି ଚଢ଼ି ଯିବେ ବେଲେ ଫାଇନାଲି ଆପଣଙ୍କୁ ମିଲିଯିବା ପୁରା ଥଣ୍ଡା ପବନ। ଯେଡ଼େ ବଡ଼ ଖରା ବି ହେଉଥାଉ, ଜୋର ଜୋର ଖରା ବି ହେଉଥାଉ, ଯେଡ଼େ ଖରା ବି ହେଉଥାଉ, ଖରା ମାସ ହେଇଥାଉ, ବୈଶାଖ ମାସ ହେଇଥାଉ, ଚୈତ ମାସ ହେଇଥାଉ, ଯେକୌଣସି ଖରା ମାସ ବି ହେଇଥାଉ, ପୁରା ଜୋର ଜୋର ଆପଣଙ୍କୁ ଥଣ୍ଡା ପବନ ସେ ଜାଗାରେ ପାଇବେ। ଆଉ ସେ ଗୁମ୍ଫା ଭିତରକେ ଯଦି ପଶିଯିବେ, ପୁରା ବିନା ଇଲେକ୍ଟ୍ରିର AC ଚାଲଲା ଲେଖେ ଲାଗ୍ବା। ତ ଚାଲୁନ୍, ଆପଣମାନଙ୍କୁ ମୁଇଁ ନେଇକରି ଯାଉଛେଁ ସେ ଜାଗାକେ, ଦେଖମା ପୁରା ସବୁ ଟିକିନିଖି ଖବର ପୁରା ଏ ଜାଗାର ଜାନମା। ଦେଖୁନ୍, ଫାଇନାଲି ଆମେ ଏଟା ବାହାରି ଯାଇଛୁଁ। ଆଉ ଏକ୍ଚୁଆଲି ଏ ଜାଗା ଟିକେ ଜଙ୍ଗଲ ରାସ୍ତା ଲେଖେ ପଡ଼ସି, ଦେଖିପାରୁଥିବେ। ଫାଇନାଲି ଯେନ୍ଟା କି ଆମେ ଚାଲି ଚାଲି ଯାଉଛୁଁ, ଏଟା ଜଙ୍ଗଲ ରାସ୍ତା ଟିକେ ପଡ଼ସି। ଆଉ ଏକ୍ଚୁଆଲି ଜଙ୍ଗଲ ଅଛେ। ଆଉ ଏଟା ହେଉଛେ ଏବର ଭିଡିଓଟା ବେଲେ ଖରା ମାସର ଭିଡିଓଟା, ତ ସେଥିର୍ ଲାଗି ଗଛ ପତ୍ର ମାନେ ସବୁ ଝଡ଼ି ଯାଇଛେ ବେଲେ ଟିକେ ଖାଲି ଖାଲି ଲାଗୁଛେ। କିନ୍ତୁ ଅଷାଢ଼ ମାସେ ଯଦି ଯିବେ, ବହୁତ ବଢ଼ିଆ ସିନ୍ ଦେଖବାକେ ମିଲସି, କାଏଁ ଯେ ବେଲେ ଜଙ୍ଗଲ ରାସ୍ତାଟା କିନି, ସେଥିର୍ ଲାଗି ହେଲା। ଦେଖୁନ୍, ଏବେ ଆମେ ଯେନ୍ଟା କି ଏଟା ଫାଇନାଲି ଚାଲି ଚାଲି ଯାଉଛୁଁ। ଆମର ଯେନ୍ ମେନ୍ ରୋଡଟା ପଡ଼ସି, ଟିଟଲାଗଡ଼ରୁ ଝାରଦେବନ ଯେନ୍ ଯିବାକେ ପଡ଼ସି, ସେ ଝାରଦେବନ ପାଖେ ଇ ପାହାଡ଼ଟା ଅଛେ। ଆଉ ସେନ ଗାଡ଼ି ମଟର ଆପଣ ରଖିଦେଇକରି ଭିତରକେ ଯାଇପାରବେ, ଭିତରକେ ଗାଡ଼ିଟା ନେଇଯାଏ। ଏବେ ଯେନ୍ ପାହାଡ଼କେ ଯିମା ଆମେ, ଆପଣମାନଙ୍କୁ ଯେନ୍ ପାହାଡ଼ଟା ଦେଖାମୁ, ଆପଣଙ୍କୁ ଯେନ୍ ଦେଖିବେ, ତ ସେ ପାହାଡ଼ଟା ହେଉଛେ ଏକ୍ଚୁଆଲି ଭିତରେ ଟିକେ ରହିଛେ। ଫାଇନାଲି ଏଟା ସେ ପାହାଡ଼ ଭିତରକେ ଆମେ ପାହାଡ଼ ଉପରକେ ଚଢ଼ି ସାରିଛୁଁ। ଦେଖୁନ୍, ଇନ ଯେନ୍ଟା କି ଆମେ ଚଢ଼ି ଚଢ଼ି ଯାଉଛୁଁ, ଚାଲୁନ୍ ଆପଣମାନଙ୍କୁ ଆମେ ଦେଖଉଛୁଁ। ଇ ପାହାଡ଼ ଉପରକେ ଯଦି ଚଢ଼ବେ, ଯେଡ଼େ ବଡ଼ ଖରା ବି କରୁଥାଉ, ଆପଣମାନଙ୍କୁ ପହେଲା ଇ ଜାଗାରେ ଥଣ୍ଡା ମୌସମ ପାଇବେ। ଇନର୍ ଯେନ୍ଟା କି ଗୁଟେ ବହୁତ ବଢ଼ିଆ କଥାଟା, ବହୁତ ବଢ଼ିଆ ମଜା ଲାଗ୍ସି, ଯେନ୍ଟା କି ମୁଇଁ ବି ନାଇଁ ଜାନିଥିର୍। ମୁଇଁ ଯେତେବେଲେ ଚଢ଼ି ଯାଇଛେଁ ଉପରକେ, ପାହାଡ଼ ଉପରକେ ଯେତେବେଲେ ଚଢ଼ି ଯାଇଛେଁ ବେଲେ ମୁଇଁ ବି ଜାନିଛେଁ ଏତେ ମଜା ଲାଗୁଥିଲା। ଇଟା ଯେନ୍ଟା କି ଦେଖୁନ୍, ପାହାଡ଼ ଉପରେ ଯେତେବେଲେ ଚଢ଼ିଗନି ଜାନନି ଯେ ପୁରା ଜୋର ଜୋର ଥଣ୍ଡା ପବନ ଲାଗୁଛେ। ତାର୍ ପରେ ଯେତେବେଲେ ଗୁମ୍ଫା ଭିତରକେ ମୁଇଁ ଯାଇଛେଁ ବେଲେ ପୁରା ଦେଖନି ଯେ ଏତେ ଥଣ୍ଡା, ଜୋର ଜୋର ଥଣ୍ଡା। କିନ୍ତୁ ଖରା ମାସେ ଜାନିଛନ୍ ପାହାଡ଼ ଉପରେ ଗରମ ହେସି, ଯେନ୍ଟା କି ପଥର ଥିସି। କିନ୍ତୁ ଇ ପଥର ଉପରେ ଏବେ ବି ଯେନ୍ଟା କି ଥଣ୍ଡା ପବନ ପାଇବେ। ଆଉ ପୁରା ସେ ଗୁମ୍ଫା ଭିତରକେ ଯଦି ଯିବେ ବେଲେ ପୁରା ଥଣ୍ଡାରୁ ଥଣ୍ଡା ଲାଗୁଛେ। ତ ଚାଲୁନ୍, ଫାଇନାଲି ମୁଇଁ ଆପଣମାନଙ୍କୁ ନେଇକରି ଯାଉଛେଁ ସେ ଗୁମ୍ଫା ଭିତରକେ। କେନ୍ତା କରି ଯିବେ, କେନ୍ତା କରି ଦେଖିବେ, ପୁରା ଟୋଟାଲ ଯେନ୍ଟା କି ଆପଣମାନେ ଜାନିପାରବେ। ଦେଖୁନ୍, ପହେଲା ତ ଏଡ୍ରେସ୍ ଯଦି ଦେଖମା, ଆପଣମାନେ ଟିଟଲାଗଡ଼ରୁ ଯିବେ, ଝାରଦେବନ ପଡ଼ବା ମଝି। ଝାରଦେବନ ହେଲା, ମିନିମମ୍ ବି ଟିଟଲାଗଡ଼ରୁ 3-4 କିଲୋମିଟର ହେଇଯିବା, ଝାରଦେବନ ପଡ଼ସି। ସେ ଝାରଦେବନ ଯେନ୍ ଶିବ ମନ୍ଦିରଟା ଅଛେ, ଆପଣମାନେ ଦେଖି ବି ଥିବେ, ଜାନି ବି ଥିବେ, ତାର୍ ପଛକେ ହେଲା, ଯେନ୍ ଝାରଦେବନଟା ଅଛେ, ତାର୍ ବେକ୍ ସାଇଡ୍ରେ ଅଛେ ଇ ପାହାଡ଼ଟା। ଆଉ ଇ ପାହାଡ଼ର ନାଁଟା ଯଦି କହେମା ବେଲେ, ଏବେ ତ କିଏ ବି ନାଇଁ ଜାନି ପାହାଡ଼ର ନାଁଟା କାଣା ଏ ଯେ। ଇଟା ଯେନ୍ଟା କି ସେ ଝାରଦେବନର ଯେନ୍ ପାହାଡ଼ ଅଛେ, ତାର୍ ପଛଆଡ଼େ ପଡ଼ସି, ତାର୍ ପଛଆଡ଼େ ରହିଛେ। ଦେଖୁନ୍, ଇ ଭଳିଆ ରାସ୍ତାରେ ଆମେ ଚାଲି ଚାଲି ଯାଉଛୁଁ, ଦେଖୁଥିବେ। ଏନ୍ତା ରାସ୍ତାରେ ଯିବାକେ ପଡ଼ସି। ଇଟା ପାହାଡ଼ ଉପରକେ ଆକ୍ଚୁଆଲି ଫାଇନାଲି ଚଢ଼ି ଯାଇଛୁଁ। ଏବେ ଆମେ ଯାଉଛୁଁ, ଇଟା ସେ ଗୁମ୍ଫା ଭିତରକେ ଯିବା ଲାଗି ଯାଉଛୁଁ। ଦେଖୁଛନ୍, ଇଟା ଯେନ୍ଟା କି ପଥର ଉପରେ ଟିକେ ଚାଲବାର୍ ଲାଗି କଷ୍ଟ ହେସି, ବାକି ଟିକେ ଦେଖିକରି ଯିବାକେ ବି ପଡ଼ସି। ଦେଖୁନ୍, ଯାଉଛୁଁ ଆମେ। ଗଛ୍ ଡାଲ୍ ମାନକେ ବି ଧରି ଧରି ଯିବାକେ ପଡୁଛେ, କାଁ କରବେ କହୁନ୍? ଦେଖୁଛନ୍, ଦେଖୁନ୍, କେତେ ମୁସ୍କିଲରେ ବି ଟିକେ ଯିବାକେ ପଡୁସି। କାଏଁ ଯେ ବେଲେ ଆକ୍ଚୁଆଲି ଇଟା ଗୁଟେ ନୂଆ ଜାଗା, କିଏ ନାଇଁ ଦେଖି, ଥରେ ଖାଲି ଦେଖି ଦଉନ୍, ବହୁତ ମଜା ଲାଗ୍ବା। ଦେଖୁନ୍ କେନ୍ତା ଯାଉଛୁଁ ଆମେ। ଦେଖୁଛନ୍, କେନ ବସି ବସି ଯାଉଛୁଁ, କେନ ଠିଆ ଉଠି ଉଠି ଯାଉଛୁଁ, କେନ ରେଙ୍ଗସି ରେଙ୍ଗସି ବି ଯାଉଛୁଁ। ଦେଖୁଛନ୍ କେନ୍ତେ ଜାଗା ହେଲା, ଏଟା ପୁରା ସବୁ ପଥର। ଇ ପଥର କେନ୍ସି ପଥରକେ ଯଦି ହାତ ଲଗେଇ ଦେବେ ନା, ଗରମ ନାଇଁ ପନ୍, ପୁରା ଜେଲିମ୍ ପାରୁଛେ, ପୁରା ଥଣ୍ଡା ଲାଗୁଛେ, ବରଫ ଲେଖେ ଥଣ୍ଡା, ବରଫ ଲେଖେ ଥଣ୍ଡା। ଦେଖୁଥାଉନ୍, ନୂଆ ଜାଗାଟେ ଦେଖୁଛୁ ବେଲେ ଆମେ ବି ନାଇଁ ଦେଖିନା ଆଗରୁ। ଦେଖୁନ୍, ଇ ଭଳିଆ ରାସ୍ତାରେ ଯିବାକେ ପଡୁଛେ। ଦେଖିଦେବେ ବେଲେ ଏଇଟା ପୁରା ପାହାଡ଼ଟା, ପୁରା ଖରା ମାସେ ପାହାଡ଼ ଉପରେ ଏତେ ଖରାରେ କେନ୍ତା ଚଢ଼ମୁ ବୋଲବେ, କିନ୍ତୁ ସେ କଥା ନାଇଁ ନ ଇନ। ଇନ ଅଲଗ୍ ମଜା ଏ, ଅଲଗ୍ ମଜା ବେଲେ ଦେଖୁନ୍, ଅଲଗା ପାହାଡ଼ ମାନକେ ଯିବେ ପୁରା ଖରାରେ ପଥର ତତି ଯାଇଥିବା, କିନ୍ତୁ ଇନ ନାଇଁ। ଇନ ପୁରା ଥଣ୍ଡା, ହାତ ଲଗେଇଦେବେ ନା ପୁରା ଥଣ୍ଡା। ଖାଲି ପାଦରେ ଚାଲିଯିବେ, ଖାଲି ପାହାରେ ଚାଲିଯିବେ, ଚପଲ ଫପଲ ପିନ୍ଧବାକେ ନାଇଁ ପଡ଼େ, ହେତ୍କି ଥଣ୍ଡା ଲାଗିଥିସି, କିଛି ଗରମ ନାଇଁ ନ ଇନ। ଦେଖୁଥାଉନ୍, ଫାଇନାଲି ଏଇଟା ଆମେ ଯାଉଛୁଁ ପାହାଡ଼କେ। ଦେଖୁଛନ୍ କେନ ରେଙ୍ଗସି ରେଙ୍ଗସି ବି ଯିବାକେ ପଡୁଛେ, ଆଉ କେନ ଆମକୁ ଠିଆ ହେଇକରି ବି ଯିବାକେ ପଡୁଛେ, କେନ ବସିକରି ବି ଯିବାକେ ପଡୁଛେ। ଦେଖୁନ୍, ଗଛ ଡାଲ ପଡିଛେ। ଏବେ ତ ଖରା ମାସ, ଦେଖୁଛନ୍, ସବୁଆଡ଼େ ଗଛ ପତର ମାନେ ଝଡୁଛେ। ଦେଖୁନ୍, ଏଟା ସେ ପଥରଟା ଅଛେ ଆଉ ଆମେ ଚାଲି ଚାଲି ଯାଉଛୁଁ। ପାହାଡ଼କେ ଚଢ଼ବାର୍ ଲାଗି କେତେ କଷ୍ଟ ବି ଲାଗୁଛେ, ବାକି କାଁ କରବେ, କଷ୍ଟ ହେଲେ ବି ମଜା ଅଛେ, ସଜା ହେଲେ ବି ମଜା ଅଛେ, ସଜା ନି ହେଲେ ବି ମଜା ନାଇଁ। ଦେଖୁନ୍, କେତେ ମୁସ୍କିଲରେ ବି ଯିବାକେ ପଡ଼୍ସି, ବାକି ସେଇ ଜାଗାକେ ଯେତେବେଲେ ପହଞ୍ଚି ଯିମା, ମୁସ୍କିଲଟା ଭୁଲି ହେଇଯିବା, ପୁରା ମସ୍ତ ଲାଗ୍ବା। ଦେଖୁନ୍, ଆକ୍ଚୁଆଲି ଫାଇନାଲି ପାଖ୍ ପାଖ୍‌କେ ଆମେ ପହଞ୍ଚି ଗଲୁନ ଇଟା। ହେଟା ଯେନ୍ ଦେଖୁଛନ୍ ନାଇଁ କେଁ, ଇଟା ଏକା ଗୁମ୍ଫା ଅଛେ। ଦେଖୁନ୍, ସେଇଟା ଗୁମ୍ଫା। ଏଟା ପୁରା ଚାରିଆଡ଼େ ଦେଖୁନ୍, ସେ ଆମର୍ ଭାଇ ଦୁଇଟା ବି ଆଉଛନ୍। ଆମେ ଯାଇଥିସୁଁ ଆକ୍ଚୁଆଲି ଚାର୍ ଜଣ, ବେଲେ ସମସ୍ତେ ସାଙ୍ଗେ ଏକା ଯାଉଛୁଁ। ହେଦେ ଏଇଟା ପହଞ୍ଚି ସାରଲୁନ ହେଲା, ଏଟା ସେ ଗୁମ୍ଫାକେ ଏବେ ପହଞ୍ଚି ସାରଲୁନ। ଏବେ ଭିତରକେ ଯାଇକରି ଦେଖାମା ଚାଲୁନ୍। ଦେଖୁଛନ୍, ଏଇଟା ସେ ଗୁମ୍ଫା ଅଛେ। ତ ଚାଲୁନ୍ ଯାଉଛୁଁ ଗୁମ୍ଫା ଭିତରକେ। ଦେଖୁନ୍, ପଶିଗନୁ ଗୁମ୍ଫା ଭିତର। ଦେଖୁନ୍, ଏଇଟା ହେଉଛେ ସେ ଗୁମ୍ଫାଟା, ଦେଖିଦଉନ୍। ଦେଖୁନ୍, ଗୁମ୍ଫା କେନ୍ତା ଅଛେ ଦେଖିଲେ। ଦେଖୁନ୍, ତ ଟିକେ ରେଷ୍ଟ କରବାର୍ ଲାଗି ବସି ଦେସୁଁ ଏଇ ଜାଗାରେ, କାଏଁ ଯେ ବୋଇଲେ ଇଟା ଆମର୍ ଚାହାରଭଟା, ଟିଟଲାଗଡ଼, ଆମର୍ ସେ ଆଶ୍ରମ ପାଖର୍ ପାହାଡ଼ରେ ଇଟା ଆମେ ଆଇଛୁଁ। ପାଖେ ବନ୍ଧ ଗୁଟେ ଅଛେ, ଭିତରଟା ବହୁତ ଏ ବେଶୀ ଭିତରକେ ନାଇଁ ଯାଅ। ଅନ୍ଧାର ଦିଶୁଛେ। ଆମର୍ ନେପାଳ ରଣା ଭାଇ ଭିତରକେ, ବହୁତ ଭିତରକେ ସମି ଗଲେ ନା। ଆମେ ଡରି କରି ଇଟା ଟିକେ ଭଟାନେ ରହିଯାଇଛୁଁ। ଆମର୍ କ୍ୟାମେରାମ୍ୟାନ ସାଙ୍ଗେ, ୟୁଟ୍ୟୁବର ଭାଇ ସାଙ୍ଗେ ତଦନ୍ତ ନାଇଁ କରି ପାରୁଛୁଁ। ବହୁତ ଗଭୀରକେ ସେ ଭାଇଟା ପଲେଇ ଗଲେ ନା। ଇଟା ଖରିଆ ଦି ତିନ୍ ପଟ ବି ଦେଖନୁ ବାଟେ ଆସଲା ବଲକେ। ତାପରେ ଗିଦଡ଼ି ମାନେ, ସେ ବାଦଡ଼ି ମାନେ, ଗାଣା ମାନେ ବହୁତଟେ ଅଛନ୍। ଇହାଦେ ଭିତରେ ସବୁ ଆମକେ ଦେଖଲେ ପଲେଇ ଗଲେ। ନାଇଁ ଯାଅ, ହଉ, ନାଇଁ ଯାଅ ନା, ପଲେଇ ଆସ। ପଲେଇ ଆସ ଭାଇ, ତମର ଟୁକେଲ ଦିଟା ଅଛ ତ। ଭାଗି ଆସ। ବହୁତ ଖତରନାକ ଭୟଙ୍କର ଗୁମ୍ଫା। ହେ ବାକି ପାହାଡ଼ ଚାନ୍ଦ୍ରି ପାହାଡ଼ ଭଳିଆ ଦିଶୁଛେ, ହେଲେ ଭିତରଟା ବହୁତ ଥଣ୍ଡା ଲାଗୁଛେ। ପୁରା ଥଣ୍ଡା ଅଛେ। ବହୁତ ଥଣ୍ଡା ଲାଗୁଛେ, ଥଣ୍ଡା ପବନ ବି ବହୁଛେ, ହେଲେ ପବନ କେନ୍ ଆଡୁ ଆସୁଛେ ଜଣା ନି ପଡ଼ବାର୍। ଆମେ ଚାରଟା ଭାଇ ଆଇଛୁଁ, ବହୁତ ଭଲ ଲାଗୁଛେ, ମଜା ଲାଗୁଛେ, ଖୁସି ଲାଗୁଛେ। ସନ୍ଧ୍ୟା ଟାଇମ ହେଇଗଲା ନା। ପାହାଡ଼ର ନାଁ ମାନେ କହିଦିଅନୁ। ପାହାଡ଼ର ନାଁ କାଁ? ଟିଟଲାଗଡ଼ ପାଖେ ଇଟା ଚାହାରଭଟା। ଟିଟଲାଗଡ଼ ପାଖେ ଇଟା ଚାହାରଭଟା। ଦେବନ୍ଝାରର। ସେ ଝାରଦେବନ୍ଦ ପାଖେ ଇଟା ସେ ପାହାଡ଼ ଅଛେ। ପାହାଡ଼ର ଯେନ୍ ମାନେ ବି ବୁଲି ଆଇବ, ଆଇବ ବଲ। ଯେନ୍ ମାନେ ବି ବୁଲି ଆସବ, ଆସ। ମୁଇଁ ପାହାଡ଼କେ ଢୁକିଥିଲି, ଗୁମ୍ଫା ଭିତରକେ ବହୁତ ଭିତରକେ ଯାଇଥିଲି। ଗୁମ୍ଫାର ତଦନ୍ତ କରବାର୍ ଲାଗି ଗଲେ ଯାଇ ନାଇଁ ପାରଲି, ଅଧା ଦୂର ପଲେଇ ଆସିଲି। ଆଗକେ ବହୁତ ଗୁମ୍ଫା ଅଛେ, ଆର୍ ବହୁତ ଥଣ୍ଡା ଲାଗୁଛେ, ବହୁତ ଭଲ ଅଛେ ଗୁମ୍ଫା ଦେଖବାର୍ ଲାଗି। ଆରୁ ସମସ୍ତେ ଲାଇକ୍ କରବେ, ସବସ୍କ୍ରାଇବ କରବେ ଚ୍ୟାନେଲକେ, ଆରୁ ବୁଲି ଆସବେ। ଦେଖୁନ୍, ଯେନ୍ଟା କି ଆମେ ଯେନ୍ ଜାଗାକେ ପହଞ୍ଚିଛୁଁ, ଆକ୍ଚୁଆଲି ଏଟା ଦେଖୁଛନ୍ ପୁରା ଯେନ୍ଟା କି ଗୁମ୍ଫାଟା ଅଛେ। ଆଉ ଏଇ ଗୁମ୍ଫାରେ ଆକ୍ଚୁଆଲି ଖରା ମାସ ହେଉ, ଯେତେ ବି ଖରା ହେଉଥାଉ, ଏଇ ଜାଗାରେ ପୁରା ଥଣ୍ଡା, ପୁରା ସେ କାଣା ଫ୍ରିଜ ଲାଗଲା ଲାଗି ପୁରା ଥଣ୍ଡା ଲାଗୁଛେ। ଦେଖି ପାରୁଛନ୍, ଏଇଟା ଯେନ୍ଟା କି ଆମେ ପହଞ୍ଚି ସାରିଛୁଁ। ବିନା ଇଲେକ୍ଟ୍ରିର ଏସି। ବିନା ଇଲେକ୍ଟ୍ରିର ଏସି ଲେଖେ ଏଇଟା ପୁରା ଯାହାକେ ଯେତେ ଜିଲିମ ପାରୁଛେ ଥଣ୍ଡା ଏଇଟା ପୁରା। ଦେଖି ପାରୁଥିବେ, ଏଇଟା ଯେନ୍ଟା କି ଗୁମ୍ଫା ଭିତରେ ଅଛେ। ଆଉ ଗୁମ୍ଫା ଆକ୍ଚୁଆଲି ଯେତେ ଭିତରକେ ଅଛେ ଯେ ପଶଲେ ବି ପଶି ନି ହେବାର୍। ବହୁତ ପୁରା ଭିତରକେ ପୁରା ଏଇଟା ଯେନ୍ ପାହାଡ଼ଟା ଅଛେ ନାଇଁ କେଁ, ପାହାଡ଼ରେ ପୁରା ଝାରଦେବନ୍ଦ ତାର ପଛଆଡ଼େ ପାହାଡ଼ଟା ଅଛେ। ଆଉ ଏଇ ପାହାଡ଼କେ ଆକ୍ଚୁଆଲି ନାଇଁ ଜାନବାର ଲୋକମାନେ ନାଇଁ ବି ଦେଖବା। ଏଇଟା ଯେନ୍ଟା କି ପହଲା ହିଁ ମୁଇଁ ଆପଣମାନଙ୍କୁ ଦେଖଉଛେ। ଦେଖୁଛନ୍, ଏଇଟା ଯେନ୍ଟା କି ପାହାଡ଼ଟା ଅଛେ। କାଏଁ ଯେ ବେଲେ ଛିନା ଜାଗାଟା ବି ଟିକେ ରହିସି, ଲୋକମାନେ ଏଇ ଜାଗାକେ ନାଇଁ ବି ଆସି, ନାଇଁ ବି ଜାନି। ଇ ପାହାଡ଼ର ନାଁଟା ଆକ୍ଚୁଆଲି ଆମେ ବି ନାଇଁ ଜାନି, ବାକି ଝାରଦେବନ୍ଦ ପଛଆଡ଼େ ରହିସି ଏଇଟା। ଆଉ ଦେଖୁଛନ୍, ଏଇଟା ଯେନ୍ଟା କି ପୁରା ପାହାଡ଼ଟା ଅଛେ ହେଲା। ପୁରା ଯେତେ ବି ଖରା ପଡୁଛି, ଜାନିଛନ୍, ଟିଟଲାଗଡ଼ ବୋଇଲେ ବି ଖରା ଯାହାକେ ଯେତେ କରସି, କିନ୍ତୁ ଇ ଜାଗାରେ ଯେତେବେଲେ ବି ଦେଖବେ ପୁରା ଥଣ୍ଡା ଜିଲିମ ପାରୁଛେ। ଏବେ ବି ଆମେ ଅଛୁଁ ଯେନେ ପୁରା ଥଣ୍ଡା ମାସ ଲେଖା ଲାଗୁଛେ ଇ ଜାଗାରେ ପୁରା ହେଲା। ଆମେ ଚାରି ଜଣ ଆଇଥିନୁ, ବାକି ଜାଗାରେ ଅଧା ଦୂର ପଶି ପାରନୁ, ଆଉ ଆମକୁ ବି ଡର ହେଇଗଲା ବୋଲେ ଭିତରକେ ଯାଇ ନି ପାରନୁ। ଦେଖୁଛନ୍, ଇଟା ଯେନ୍ଟା କି ଝାରଦେବନ୍ଦ ତାର ପଛଆଡ଼େ ପାହାଡ଼ଟା ଅଛେ। ତ ଇଟା ଭିତର ଗୁମ୍ଫାରେ ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ, ତାପରେ ମୁଇଁ ଆପଣମାନଙ୍କୁ ସବୁ ଦେଖାମି ସେ ପାହାଡ଼ ଡଙ୍ଗର ଯେନ୍ଟା ଅଛେ ଝାର ଜଙ୍ଗଲ ଲେଖେ। ଦେଖୁଛନ୍। ଭଟ୍ଟାକେ ବାହାରିବାର ଲାଗି ଯାଉଛୁଁ। ଆଉ ଧୀରେ ଧୀରେ ଏବେ ଉତରିମୁ ରାସ୍ତା ଦେଇକରି। କେତେ ବଢିଆ ରାସ୍ତା ଅଛେ ସାଇଡରେ କରି। ଏଇ ରାସ୍ତାରେ ଯଦି ଆଇବେ ବେଲେ ବି ଆସି ପାରବେ। ହେନ୍ତା ତ ଆମେ ରାସ୍ତା ବି ଦେଖାମୁ ଏବେକା। ଚାଲି ଆସି ପାରବେ। ଦେଖୁନ୍ ସିନ୍‌ଟା ବି। ସାଇଡରେ ଏବେ ଆମେ ଇଆଡେ ଆସୁଛୁ ଯେ ରାସ୍ତା ବନେଇ ବନେଇ ଆସୁଛୁ ଏଟା। ଏଇଟା ଯେନ୍ଟା କି ଗୁମ୍ଫାଟା ଅଛେ ହେଲା, ଏ ଗୁମ୍ଫା। ଦେଖୁନ୍, ଏଇଟା ଅତି ସୁନ୍ଦର ଜାଗା। ବାହାରକେ ବାହାରିଲେ ପରେ ଟିକେ ଗରମ ଲାଗଲା, ଭାବରେ ଦେଖିପାରିବେ। ଅନେକ କିଛି ଦେଖିପାରିବେ, ଗଛ ଖୁଟ, ତରୁଲତା, ବହୁତ ସୁନ୍ଦର ଦୃଶ୍ୟଟା ଅଛି। ଆର୍ ଆପଣ ମାନେ ବି ମଜା ନେବା ଲାଗି ଚାହିଁବେ ବୋଲେ ଆସିପାରିବେ ବୁଲି ଏଇ ଜାଗାକେ। ଦେଖୁଥିବେ, ଆମେ ଏଇ ବାଟେ ଉତରୁଛୁଁ, ଇଟା ଉତରିବାର ବାଟ ଦେଖେଇ ଦଉଛୁଁ। ଇ ବାଟେ ଏକା ଚଢ଼ବାକେ ପଡ଼ସି, ଆର୍ ଇ ବାଟେ ହିଁ ଗଛ ଖୁଟକେ ଧରି ଧରି ଉତରିବାକେ ପଡ଼ସି। ଚାଲ ହୋ ବାବା। ଆପଣ ମାନେ ଯଦି ବୁଲି ଆସବେ ଇଆଡ଼େ ବୋଲେ ପାନି ବୋତଲ ଗୁଟେ ଗୁଟେ ଧରିକରି ଆସବେ, ଆର୍ ଇ ବାଟକୁ ଆସିକରି ଇନର ମଜା ନେବେ ଅତି ସୁନ୍ଦର ଭାବେ। ଦେଖୁଛନ୍, ରାସ୍ତା ଟିକେ ଆଏବାକେ ବାକି ଟିକେ ଡେଞ୍ଜର ଅଛେ, ବାକି ବହୁତ ଭଲ ଜାଗା ଏଇଟା। ପୁରା ନୂଆ ଜାଗା, କିଏ ବି ନାଇଁ ଦେଖି। ଦେଖୁନ୍, ବାକି ଟିକେ ସଡି ସଡା ବି ଯାଉଛେ। ଚାଲୁନ୍, ସେ ଗୁମ୍ଫାଟା ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ। ଦେଖୁନ୍, ଏଇଟା ସେ ଗୁମ୍ଫା ଅଛେ, ଏଇଟା ସେ ପାହାଡ଼ଟା, ଇ ଗୁମ୍ଫା ନ ଅଛେ ହେଲା। ଏଇଟା ଦେଖୁଛନ୍, ଏଇଟା ଯେନ୍ଟା ସେ ଗୁମ୍ଫାଟା ରହୁଛେ, ଦେଖୁନ୍। ଏଇଟା ସେ ଗୁମ୍ଫା, ଯେତେ ଭିତରକେ ଯିବ ସେତେ ଏଇଟା ସୁଡ଼ଙ୍ଗ ଅଛେ ପୁରା। ଭିତରକେ ଯେତେ ଯିବ ସେତେ ସୁଡ଼ଙ୍ଗ ଅଛେ ଏଇ ପାହାଡ଼, ଦେଖୁନ୍। ତଲକେ ପଲେଇ ଯା। ସିଆଡ଼େ ନାଇଁ ଯାଅ, ଇଆଡ଼େ ଚଢ଼। ଇଆଡ଼େ ଚଢ଼। ଦେଖ, କେତେ ସୁନ୍ଦର ହାୱା ଆସୁଛେ ଏଇ ଜାଗାରେ। ଖରା ମାସର ଦିନରେ ବି ଏତେ ଗରମ ଜାଗାରେ ଏଇ ପାହାଡ଼ ଉପରେ ବିନା ଇଲେକ୍ଟ୍ରିକ, ବିନା ଲାଇଟରେ ଏସି ହେନ୍ତା ଥଣ୍ଡା ହାୱା ଆସୁଛେ। ଥଣ୍ଡା, ବାକି ପାହାଡ଼ ଉପରେ ମସ୍ତ ଅଛି। ଫାଇନାଲି ଆମର ଭିଡିଓଟା ସରି ଯାଇଛେ, ଆଉ ଇଟା ପାହାଡ଼ରୁ ଏବେ ଆମେ ଉତରି ଯାଉଛୁଁ। ଠିକ୍ ଅଛେ, ଯେନ୍ ମାନେ ବି ଆସବା ଲାଗି ଚାହୁଁଛନ୍, ଆସି ପାରବେ। ଆଉ ଇ ପାହାଡ଼ର ମଜାଟା ନେଇ ପାରବେ, ବହୁତ ମଜା ଲାଗ୍ସି। ଖରା ମାସେ ଆସୁନ୍ ଥରେ ଦେଖୁନ୍, ପୁରା ରିଏଲି କଥା ହେ। ଏବେ ବି ପୁରା ଜୋର ଜୋର ଥଣ୍ଡା ଲାଗ୍ସି। ପାହାଡ଼ ଉପରକେ ଚଢ଼ି ଯିବେ ଆଉ ପାହାଡ଼ ଭିତରକେ ଯଦି ପଶି ଯିବେ, ଯେନ୍ଟା